ଜୟ ମା ସମଲେଇ, welcome to my new vlog. ତ ଇଟା ହଉଛେ ମୋର୍ ଫାର୍ଷ୍ଟ ବ୍ଲଗ୍ ଆଏ, ତ ପ୍ଲିଜ୍ ସପୋର୍ଟ କରି ଲାଗବ ଟିକେ ଟିକେ, ଲାଇକ୍, କମେଣ୍ଟ, ସେୟାର ବି ଟିକେ ଟିକେ କରି ଲାଗବ। କାଁ ହେଲା କି ବୋଇଲେ ଇଟା ତମର ଫାର୍ଷ୍ଟ ଟାଇମ୍, ତମର ଭାଇ ଇଟା ଫାର୍ଷ୍ଟ ଟାଇମ୍ ଗୁଟେ ଭିଡ଼ିଓ ବନଉଛେ। କାଁ ହେଲା କି ବୋଇଲେ କେବେ ଭିଡ଼ିଓ ବନେଇ ନଥିଲେ ନା, ତ ସେଟା ଇଟା ଫାର୍ଷ୍ଟ ଟାଇମ୍ ଗୁଟେ ଭିଡ଼ିଓ ବନଉଛେ, ବ୍ଲଗ୍ ଭିଡ଼ିଓ। ତ ପ୍ଲିଜ୍ ସପୋର୍ଟ କରି ଲାଗବ ଟିକେ ଟିକେ। ଇଟା ବାହାରେ ଅଛେ, ଇଟା ବୁଲାବୁଲି କରବାର୍ ଲାଗି, ବାହାରେ ବୁଲାବୁଲି କରିକି ମାଇଣ୍ଡ ଫ୍ରେଶ୍ କରିକି କ୍ୱାର୍ଟରକେ ଯିବାର ଅଛେ। ତ ବୁଲାବୁଲି କରିକି ଯାଏସିଁ ରୁମ୍କେ ହେଲେ ଭାବି ବାହାରକେ ପଲେଇ ଆସିଛେ ଇଟା। ଆଉ ଦେଖିନି ଯେ ଇଟା ସିଗ୍ନାଲ ନି ଦେବା, ତାହେଲେ ଇଟା ଦେଖିନି ସବୁ ଲୋକ୍ ନି ଠିଆ, ଟିକେ ସିଗ୍ନାଲ କେତେବେଳେ ଦେବା ବୋଲି ସବୁ ଲୋକ୍ ଇଟା ଟାକି କରି ଅଛନ୍ ଇଟା। ତ ମୁଇଁ ବି ଯାଏସିଁ ମାନେ, ମୁଇଁ ବି ଠିଆ ଟିକେ ୱେଟ୍ କରନି। ତ ଇଟା ଦେଖୁଛେଁ ଇଟା କେତେବେଳେ ସିଗ୍ନାଲ ଦେବା, ସେତେବେଳେ ଯାଇକି ଯିବାର ଅଛେ। ତ ଇଟା ଠିଆ ଟିକେ ଇଟା ଦେଖୁଛେଁ। ତ ସିଗ୍ନାଲ ଦେଲା, ଏନେ ଚାଲ ଯିମା ସେ ବୋଟ୍କେ। ଇନେ ଏତେ ଭିଡ଼ ଅଛେ ଯେ କହ ନାଇଁ, ପୁରା ସିରିୟସ୍ ଭିଡ଼ ଅଛେ, ଯିବାର୍ ଲାଗି ବି ଟାଇମ୍ ଲାଗ୍ସି ଅଧିକା। ତ ସେ କଥା ନା ସବୁ ଛାଡ଼, ଚାଲ ଜଲ୍ଦି ଯିମା ଚାଲ, ନି ତ ଆର୍ ଗୁଟେ ସାଇଡ଼୍ରେ ସିଗ୍ନାଲ ଦେଇଦେବା, ଇନେ ମଝିରେ ଅଟକି ଯିମା, ଲାଷ୍ଟ ଯାଇ ବି ନି ପାରବା ସେ ସାଇଡ଼୍କେ ବି। ତ ଚାଲ ଜଲ୍ଦି ଜଲ୍ଦି ଯିମା ସେ ସାଇଡ଼୍କେ। ତ ଏଇନେ ଗୁଟେ ଦିଦି ବି ଥିଲା, ତ ସେ ଦିଦିକେ ବି ସିଗ୍ନାଲ ପାର କରିକି ଦିଦି ତାର କ୍ୱାର୍ଟରକେ ଯିବା, ଏରେ ମୁଇଁ ମୋର୍ କ୍ୱାର୍ଟରକେ ଯିମି। ତ ଏଇଟା ସିଗ୍ନାଲ ପାର ହେଇ ସାରିନୁ, ଏରେ ଦିଦି ଯିବା ତାର ଆଡ଼େ, ଆର୍ ହେରେ ଯିମି ମୁଇଁ ସିଧା ମୋର୍ ରୁମ୍କେ। ତ ଏଇଟା ସିଧା ବାହାରନି, ଦିଦି ପଲାଲା ଏଇଟା ତାର ଆଡ଼େ, ଏଇଟା ମୋର୍ ରାସ୍ତା ଏ। ତ ମୁଇଁ ବାହାରନି ମୋର୍ ରାସ୍ତାରେ ସିଧା ମୋର୍ ରୁମ୍କେ ଯିବାର୍ ଲାଗି। ତ ମୁଇଁ ଏଇଟା ଦେଖିନି ଫୋକସ୍ କେନ୍ ଆଡ଼େ ପଡୁଛେ କ୍ୟାମେରାର, ତ ଦେଖିନି ବ୍ୟାକ୍ କ୍ୟାମେରା କରିକି ତ ମୋର୍ ଫେସ୍ ଆସୁଛେ କି ନାଇଁ ବୋଲି। ତ ଦେଖିନି ଫୋକସ୍ ମୋର୍ ମୁହଁକେ ଠିକ୍ ଆସୁଛେ, ହେଲେ ଟିକେ ଜଷ୍ଟ ଟିକେ ଝାପ୍ସା ଆସୁଛେ, ଆଉ ଟିକେ କ୍ଲିୟର୍ ଆସିଲେ ଆଉ ଟିକେ ଭଲ୍ ହେଇଥିତା ଆଉ। ତ ଠିକ୍ ଅଛେ, ଚଲବା, କିଛି କଥା ନାଇଁ। ଯେନ୍ ଇ ଡ୍ରେସ୍ ଦୁକାନ ଦେଖାଯାଉଛେ, ଡ୍ରେସ୍ ଦୁକାନରେ ଶସ୍ତାରେ, ଅତି ଶସ୍ତାରେ ଡ୍ରେସ୍ ଗୁଡ଼ାକ ମିଲୁଛି, ଯେନ୍ତା କି 200ରୁ ଷ୍ଟାର୍ଟିଂ ଅଛେ ପ୍ୟାଣ୍ଟ, ଆର୍ 100 ଟଙ୍କାରୁ ଷ୍ଟାର୍ଟିଂ ଅଛେ ସାର୍ଟ। ତ ଆପଣଙ୍କ ଚଏସ୍ ହେ, ତ ଆସିକରି ଠାନୁ ଆସିକରି ନେଇ ପାରବେ ଆପଣମାନେ। ତ ଏଇଟା ଆମେ ରୁମ୍କେ ଗଲା ଟାଇମ୍ରେ ଦେଖିନି ଯେ ମୋର୍ ସାଙ୍ଗ, ମୋର୍ ରୁମମେଟ୍ ଯିଏ, ସେ ଆର୍ ତାର୍ ୱାଇଫ୍ ଏନେ ଖାଉଛନ୍। ତ ମୁଇଁ ବି ଯାଇଥିଲି, ତ ମତେ ଦେଖିଲେ କହିଲେ, "ଆସେ ତୁଇ ବି ଖାଇକି ଯା" ବୋଇଲେ ଆଉ। ତ ଠିକ୍ ଅଛେ ବୋଇଲେ ମୁଇଁ ବି ଅଟକି ଗନି ସେନେ। ତ ଚାଲ ଖାଇଦେମା କିଛି ଆର୍ ଯିମା ବୋଲି କରି କହିନି ଆଉ। ତ ଠିକ୍ ଅଛେ, ଚାଲ। ଏ ଦୁହେଁଙ୍କର ଯୋଡ଼ି କେନ୍ତି ଅଛେ, ଆପଣମାନେ କମେଣ୍ଟ କରିକି ମତେ ସିଓର ଜଣାବେ। ତ ଚାଲ, ମୁଇଁ ବି ଖାଇଦେମା, ଏଇଟା ବରା ଏ। ତ ଖାଇଦେଇକି ଠିକ୍ ଅଛି, ଚାଲ ରୁମ୍କେ ଯିବା ଆଉ। ତ ଦେଖ, ୟାଙ୍କର ଯୋଡ଼ି କେନ୍ତି ଅଛି, କମେଣ୍ଟ କରିକି ନିଶ୍ଚୟ କହିବେ ତମେମାନେ। ତ ମୁଇଁ ଭିଡ଼ିଓକେ ଏଇନେ ଏଣ୍ଡ କରୁଛେଁ। ତ ଚାଲ, ଖାଇ ସାରିନା ଏବେ ରୁମ୍କେ ପଲାମା। ଲାଇକ୍, କମେଣ୍ଟ, ସେୟାର ଜରୁର କରବେ। ତ ଏଇନେ ଏଣ୍ଡ କରୁଛେଁ ଭିଡ଼ିଓକେ। ଜୟ ମା ସମଲେଇ।